ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ମୁଇଁ ଏବେ ଶୀଘ୍ର ଉଠ୍ନି, ଏବେ ଟାଇମ୍ଟା ହେଇଛେ 6 ବାଜେ। 6 ବାଜି ସାରିଲା ପରେ ମୁଇଁ ବାହାରୁଛେ। ଆଜି ମୌସମ୍ କେନ୍ତା ଅଛେ, ମୋଟାକେ ବାହାରସି। ଆଜି ମୌସମ୍ ତ ଠିକ୍ ଅଛେ, ବାଦଲ ମୌସମ୍ ଅଛେ। ଏବେ ମୁଇଁ ଯାଉଛେ ବନ୍ଧ ଆଡ଼କେ ଯିମା। ଦେଖ, ମୁଇଁ ବନ୍ଧକେ ପହଞ୍ଚି ଗଲି। ଦେଖ, ଇଟା ଆମ ଗାଁ ଜଙ୍ଗଲର ଡାଲ୍ ପତର୍ କେନ୍ତା ବାହାରିଛେ ଦେଖ, ଆର୍ ଭଲ୍ ଦିଶୁଛେ। ଆଜିକା ବାଦଲର ଭିଉ ଭଲ୍ ଦିଶୁଛେ, କାଏଁ ଲାଗି ବୋଲେ ଡାଲ୍ ପତର୍ ବି ବେଶୀ ହେଇଗଲାନ, ହେଥିର୍ ଲାଗି ଭଲ୍ ଦିଶୁଛେ ଆମ ଗାଁ ଜଙ୍ଗଲ। ଏଟା ହେଲା ମୋର୍ ମାମୁଁ ଆର୍ ମୁଇଁ ଆସିଛୁଁ ବନ୍ଧ ଆଡ଼େ, ହେଥିର୍ ଲାଗି ଇଟା ଆମେ ଘରକେ ଏବେ ଯାଉଛୁଁ। ଇଟା ଦେଖ, ସିଢ଼ିର ଇଟା ଉପରକେ ଚଢୁଛୁଁ। ଇଟା ମାମୁଁ ଆର୍ ମୁଇଁ ଯାଉଛୁଁ ଏବେ ଘରକେ। ଆଜି ତ କିଛିଟା ନାଇଁ ବନେଇଥିଲୁ ନା ଘରେ ଯେ ମୁଇଁ ଯାଏସିଁ ଦୋକାନ, ଦୋକାନରୁ ସିଙ୍ଗଡ଼ା ଆର୍ ବିରି ବରା ଆନିକରି ଆଇସିଁ। ଆସି ସାରଲା ପରେ ମୁଇଁ ନାସ୍ତା ନୁସ୍ତି ଏବେ ଖାଏମା, କାଏଁ ଥିଲେ ସକାଲୁ ବ୍ରସ୍ ଫ୍ରସ୍ କଲେ ଟିକେ ନାସ୍ତା ନାଇଁ କଲେ ତ ହୁଏନି, ହେଥିର୍ ଲାଗି ଖାଏମା। ବିରି ବରା ଆର୍ ସିଙ୍ଗଡ଼ା ଆନିଛେ, ହେଥିର୍ ଲାଗି ମୁଇଁ ବିରି ବରା ଖାଇସି। ଦେଖ। ଖାଲି ବିରି ବରା ବଢ଼ିଆ ଲାଗୁଛେ, ବିରି ବରା ସିଙ୍ଗଡ଼ା ସକାଲ ସକାଲ ଖାଇଲେ ବି କିଛି ତ ନାଇଁ, ଖାଲି ନାସ୍ତା କରବାର୍ କଥା। ନାସ୍ତା ଖାଇ ଖୁଆ ସାରଲା ପରେ ମୁଇଁ ଯାଏସିଁ ମେଲଚା ନେସି ଖେତ୍କେ। ମେଲଚା ଚରେଇ ଚୁରା କରି ଆନିକରି ଆନିଛେଁ, ଚରେଇମି ଖେତ୍କେ। ଦେଖ, ଇଟା ହେଲା ମୋର୍ ମେଲଚା, ଦେଖ କେନ୍ତା ଚରୁଛେ ଦେଖ। ସରଲା ପରେ ମୁଇଁ ଯାଏସିଁ ଘରକେ। ଦେଖ, ମେଲଚା ଆନିଛେଁ।